ତ ହେ ଭାଇ ମାନେ, ତମେ ମାନେ ବି ଏନ୍ତା ନା ଷ୍ଟାଇଲ୍‌ର ନା ବନେଇ ପାରବ, ଯେନ୍ଟା କି ତମକୁ ମାନେ ମୁଇଁ ଆଜ୍ ଶିଖାମି। ଆର୍ ଏଇଟା କେନ୍ତା ବନାସନ୍ ସବୁ ଦେଖାମି ପ୍ରୋସେସ୍। ଆର୍ ସବୁ ଦେଖଲା ପରେ ତମେ ମାନେ ବି ଏନ୍ତା ଷ୍ଟାଇଲ୍‌ର ନା ମାନେ ବନେଇ ପାରବ, ଯେନ୍ଟା ଇନଷ୍ଟାଗ୍ରାମରେ ଫେମସ୍ ଅଛେ। ଆର୍ ଇନଷ୍ଟାଗ୍ରାମରେ ବି ଏଇ ନା ମାନେ ବହୁତ ଫେମସ୍ ଅଛେ ସେଣ୍ଡ କରବାର୍ ଥି। ଆର୍ ତ ଏଇ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ଏନ୍ତା ନା ମାନେ ବନେଇ ପାରବ। ତ ଏଇ ଲାଷ୍ଟ ତକ୍ ଦେଖ ଆର୍ ସେୟାର, ଲାଇକ୍, ସବସ୍କ୍ରାଇବ୍ କରବାଟା ବି ନି ଭୁଲବ। ଆର୍ ଏଇ ଭିଡ଼ିଓକେ ଚଲାମା। ତ ଏଇ ଭିଡ଼ିଓର ନା ମାନେ କେନ୍ତା ଦିଶୁଛେ ଆର୍ କେନ୍ତା ଦିଶବା ତମର ନା ମାନେ ବି ସେଠାନକେ କରବ। ଆର୍ ସବୁ ଭିଡ଼ିଓକେ ଲାଷ୍ଟ ତକ୍ ଦେଖଲା ପରେ ସବୁ ପ୍ରୋସେସ୍ ତମେ ମାନେ ବି ଜାନି ପାରବ। ତ ତ ତମେ ମାନେ ସ୍କ୍ରିନ୍ ଅଫ୍ କରି ପକାବ, ଯେନ୍ଟା କି ଅନ୍ କରବ ଆର୍ ମୋବାଇଲ୍ ସ୍କ୍ରିନ୍‌କେ ଆସବ। ଆସବାଲା ପରେ ତମେ ମାନେ ଯିବ କ୍ରୋମ୍‌କେ, ଯେନ୍ଟା କି କ୍ରୋମ୍ ନେ ସେ ୱେବସାଇଟ୍‌ଟା ମିଲସି। ତ କ୍ରୋମ୍‌କେ ଗଲା ବେଲକେ ଆମେ ଯିମା, ସର୍ଚ୍ଚ କର୍ମା ଏଛନ୍ ସେ ନା, ଯେନ୍ଟା କି ତମକେ ମନକେ କହେମି ଏଛନ୍ ମୁଇଁ। ସର୍ଚ୍ଚ କଲା ପରେ ଏନ୍ତା ସର୍ଚ୍ଚ କରବ ଇନେ, ଯେନ୍ଟା କି ଦେଖଉଛେ IDEORGAM, ଯେନ୍ଟା ଏଡଗ୍ରାମ କି କାଣା ଏ କହେସନ୍ ସେଟା AI। ସେଟାନକେ ଛିଲା ପରେ ସବୁ ଆଏବା ପ୍ରୋସେସ୍, ଯେନ୍ଟା କି ତମେମାନେ ଦେଖଲେ ସବୁ ପଛେ ଜାନି ପାରବ। ତ ସେଟାକେ ଛିଲା ପରେ ସେ ୱେବସାଇଟ୍ ଛିବ। ତ ମୁଇଁ ତ ଲଗ୍ଇନ୍ କରିଛେଁ, ଯେନ୍ଟା କି ତମେମାନେ ଲଗ୍ଇନ୍ କରିପାରବ ଗୁଗଲ୍ ID ଦେଇକରି। ଗୁଗଲ୍ ID ଦେଇଗଲା ପରେ ଲଗ୍ଇନ୍ କଲେ ହେବା ସେଟା, ଯେନ୍ଟା କି ତମେମାନେ ନାଁ ଲେଖବ। ଦେଖ କେନ୍ତା କେନ୍ତା ନାଁ ମାନେ ଆସିଛେ, ଯେନ୍ଟା କି ତମର୍ ନାଁ ଲେଖି ପାରବ, ଇନେ ତମର୍ ନାଁ ମାନେ ଦେଇ ପାରବ। ଆର୍ ଏନ୍ତା ପ୍ରୋଫାଇଲ୍ ମାନେ ଏନ୍ତା ଏନ୍ତା ଦେଇଛେ, ଯେନ୍ଟା କି ତମେମାନେ ଡାଉନଲୋଡ୍ ବି କରିପାରବ ଇ ଫଟୋ ମାନକେ। ଆର୍ ନାଁ ମାନେ ତମେ ବି ଚେଞ୍ଜ କରି କରି ନାଁ ମାନେ ତମରଟା ବସେଇ ପାରବ। ଆର୍ ନାଁ ମାନେ ଯେନ୍ଟା ମୁଇଁ ଗୁଟେ କ୍ଲିକ୍ କରିଛେଁ, ତମେ ଦେଖ ବନାବାଟା କି କେନ୍ତା ବନାସନ୍ ନାଁ, ଯେ ତମେ ମାନେ ଦେଖି ପାରଲେ ଜାନବ। ନାଁ ମାନେ ବହୁତଟେ ଦେଇଥିସି ଇଟା ଦେଖ, ଯେତେଟା କି ତମକେ ଦେଖେଇ ଦଉଛେଁ, କେନ୍ଟା ତମକେ କେନ୍ତା ଭଲ୍ ଲାଗ୍ବା ତମର ହିସାବେ ସେଟା ଦେବ। ଆର୍ ମୁଇଁ ଯେନ୍ଟା ଦେଖୁଛେଁ, ମୁଇଁ ତମକେ ମୁନକେ ଦେଖାବାର୍ କା ଇଟା ଦେଖେଇ ଦଉଛେଁ। ଆର୍ ବହୁତଟେ ନାଁ ମାନେ ଅଛେ, ଯେନ୍ଟା କି ତମେମାନେ ଦେଖୁଛ, ନାଁ ମାନେ ଷ୍ଟାଇଲ୍‌ରଟା ଅଛେ, ଯେନ୍ଟା କି ଇନଷ୍ଟାଗ୍ରାମରେ ପୋଷ୍ଟ କରସନ୍ ଆରୁ ଏନ୍ତା ଲାଇକ୍ ୟାର୍ ଭ୍ୟୁ ବି ବନେ ବଢ଼ସି, ଯେନ୍ଟା କି ତମେମାନେ ଦେଖୁଛ ପୋଷ୍ଟ କଲା ଥିବେ। ଆର୍ ଇଟା ଯେନ୍ ଦେଖୁଛ, ଏଟା ନାଁ ମାନେ କାଁ କାଁ ନାଁ ମାନେ ଲେଖା ହେଇଛେ ଖାଲି ଖୁବ୍ ଷ୍ଟାଇଲ୍‌ରେ, ଯେନ୍ଟା କି ତମେମାନେ ଦେଖୁଛ ଫଣ୍ଟ ମାନେ। ଆର୍ ଫଣ୍ଟ ମାନେ ନାଁ ଲେଖଲାଟା ଆମେ ଏଛନ୍ ଆମର୍ ନାଁ ମାନେ ଲେଖମା, ଯେନ୍ଟା କି ତମକେ ମୁନକେ ମୁଇଁ ଶିଖାମି। ତ ମୁଇଁ ନାଁ ଲେଖବାର୍ କାଜେ ଗୁଟେ ଭଲ୍‌ଟା ଗୁଟେ ନୁର୍ମା, ଯେନ୍ଟା କି ତମକେ ମୁନକେ ଦେଖଉଛେଁ ଏଛନ୍। ତ ଏଛନ୍ ନୁର୍ମା ସେଟା କେନ୍ଟା ଏଇ ଦୁଇ ଲୋକର୍ ନାଁ ଲେଖବାର୍ ଅଛେ ବେଲେ, ତ ଦୁଇ ଲୋକର୍ ନାଁ ଅଛେ ବେଲେ ସେ ଦିଲ୍ ମାନେ ଅଛେ, ଯେନ୍ଟା କି ସେଟା ମାନକେ ଛିକରି ତମେ ମାନେ ନାଁ ଲେଖି ପାରବ। ଯେ ଇଟା ଯେନ୍ ଦେଖୁଛ, ଇଟା ମାନେ ନାଁ ଲେଖବାର୍‌ଟା ମାନେ ନା ଖାଲି, ଆର୍ ଯେନ୍ ମାନେ ଦେଖୁଛ ଫଟୋ କାଢ଼ି ହେବା, ଆର୍ ଇଟା ନାଁ ମାନେ ଲେଖବାର୍‌ଟା ଖାଲି ଷ୍ଟାଇଲ୍‌ରେ, ଯେନ୍ଟା କି ତମେ ମାନେ ଦେଖୁଛ ଷ୍ଟାଇଲ୍ ମାନେ ନାଁ ଲେଖବ ବୋଲେ ଏନ୍ତା ଲେଖି ପାରବ। ଆର୍ ଯେନ୍ଟା କି ତମେ ମାନେ ଫଟୋ ଅଛେ, ଯେନ୍ଟା ଅଲଗା ଫଟୋ ମାନେ ହେଟା ଖାଲି ଡାଉନଲୋଡ୍ କରି ପାରବ। ଇଟା କି ଛିମା ଆମେ, ତ ଇଥିନେ ଆମେ ନାଁ ଲେଖମା, ଯେନ୍ଟା କି ତମେ ମାନେ ଦେଖୁଛ। ନାଁ ଲେଖବାର୍ କାଜେ ତମକେ ପଡ଼ବା ଇଟା ଇଥିର୍ ସେ ଲେଖଲାଟା, ଯେନ୍ଟା କି ତମେ ମାନେ ଦେଖୁଛ, ଇନେ କପି କରବ। ଇଟା ଯେନ୍ ଲେଖା ହେଇଛେ, ଇଟା କପି କରବ। JOHN ଲେଖା ହେଇଛେ ଗୁଟେ, ଆର୍ ଗୁଟେ NULOUR, ଯେନ୍ଟା କି କପି କନି ମୁଇଁ। ଦେଖଲ, କପି କରି ସାରଲା ପରେ ଆମେ ବେକ୍ କରିଦେମା। ବେକ୍ କରି କରି ଆଏଲା ପରକେ ବେକ୍ କରି କରି ଆଏମା ଏଛନ୍, ଯେନ୍ଟା କି ତମେ ମାନେ ଦେଖୁଛ। ବେକ୍ କଲା ପରେ ଏଛନ୍ ଇନେ ଯେନ୍ଟା ଦେଖୁଛ ପ୍ଲସ୍ ଆଇକନ୍, ସେଠାନେ କ୍ଲିକ୍ କରବ। କ୍ଲିକ୍ କରବ। କ୍ଲିକ୍ କଲା ପରେ ଇନେ ଦେଖବ ସେ ଯେନ୍ଟା କପି କରିଥିଲ ସେଟାକେ ପେଷ୍ଟ କରବ, ଯେନ୍ଟା କି ତମେ କପି କରିଥିବ। ମୁଇଁ ଯେନ୍ତା କପି କନି ତମେ ବି ହେନ୍ତା କପି କଲାଟାକେ ପେଷ୍ଟ କରବ। ଯେନ୍ଟା ଇଟା ଦେଖଲ ପେଷ୍ଟ କନି, ଆର୍ ଯେନ୍ଟା JOHN ଲେଖା ହେଇଥିଲା ସେ ଫଟୋ ଥିବି, ଆର୍ ଏଟାକେ କର୍ମା ଆମେ ଡିଲିଟ୍, ଯେନ୍ଟା ଆମର୍ ନାଁ ଦେମା, ଇନେ ଦେମା JOAN ବେଲେ ଇନେ ହେଲା। ତ ଆମେ ଇ ନାଁକେ ଚେଞ୍ଜ କର୍ମା। ନାଁକେ ଚେଞ୍ଜ କଲା ପରେ ଆମେ ଦେଖ, ମୁଇଁ ନାଁ ଲେଖ୍ମି ମୋର୍ ନାଁ, ଯେନ୍ଟା କି ତମେମାନେ ଦେଖୁଛ ମୋର୍ ନାଁ ମାନେ ତମେ ଜାନି ନେଇଥିବ ବୋଲେ ମୋର୍ ନାଁ ଏ ଦୀପକ, ଯେନ୍ଟା କି ଦୀପକ ଲେଖୁଛେଁ ଏଛନ୍ ମୁଇଁ। ଦୀପକ ଲେଖ୍ଲା ପରେ ତାର୍ ପରେ ଅଛେ ତଲେ LOUR, ହେଟା ବି ହଟାମା, ଯେନ୍ଟା କି ତମେମାନେ ଦେଖୁଛ। ହଟେଇ ସାରିଲା ପରେ ଆମେ ନାଁ ଠିକ୍ ସେ ବସାମା, ଯେନ୍ଟା କି ଆମର୍ଟା ମାନେ ବସାମା ବୋଲେ ଆମର୍ ନାଁ ମାନେ ଷ୍ଟାଇଲ୍‌ରଟା ବସାମା ବୋଲେ ସେ ଡାଉନଲୋଡ୍ କରବାର୍ ଲାଗି ଭଲ୍ ଦିଶବା, ଯେନ୍ଟା କି ତମେମାନେ ଦେଖୁଛ। ଏନେ ଲେଖ୍ମା LOVER, lover, ଯେନ୍ଟା କି ଦୀପକ ଲଭର ଲେଖ୍ମି ବୋଲି ଭାବୁଛେଁ। ନାଇଁ ଲେଖେ, କାଁ ହେଲା ଯେ କି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ନାଁ ଲେଖ୍ମି। ତ ଦେଖ ଇ ଭିଡ଼ିଓକେ ତମେମାନେ ଲାଷ୍ଟ ତକ୍, କେନ୍ତା ହେବା ଯେ କିଏ ଜାନେ, ଡିଜାଇନ୍ କେତେ ଅଛେ ଯେ ତମେମାନେ ଦେଖଲେ ସୋର୍ ପାଇବ। ଆର୍ ତମେ ବି ଏନ୍ତା କରବାକେ ଚାହୁଁଛ ବୋଲେ ବି କରିପାରବ। ତ ଇନେ ଲେଖ୍ମା RBD ଲେଖି ସାରନେ ନା ମୁଇଁ, ତାର୍ ପରେ 143 ଲେଖ୍ମା। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ର ନାଁ, ଯେନ୍ଟା କି ତମେମାନେ ଦେଖୁଛ ଇ ଭିଡ଼ିଓକେ, ଆର୍ ସବସ୍କ୍ରାଇବ୍ କରବ ଆର୍ ଲାଇକ୍ କରବ ଆର୍ ଭିଡ଼ିଓକେ ସେୟାର କରବାଟା ନି ଭୁଲବ। ତ ଇନେ ନାଁ ଲେଖ୍ଲା ପରେ ଆମେ କର୍ମା ଜେନେରାଲ୍, ଯେନ୍ଟା ଉପରେ ଅଛେ ଜେନେରାଲ୍ ଉପରଟା ଛିଲା ପରେ ଇଠାନକେ ଆସ୍ବ। ତ ଚାରଟା ଫଟୋ ରେଡି ହଉଛେ, ଯେନ୍ଟା କି ତମେମାନେ ଦେଖୁଛ। ଇ ଚାରଟା ଫଟୋ ଏକା ସେ ନୂଆର ଫଟୋ ମାନେ, ଯେନ୍ଟା କି ତମେମାନେ ଦେଖୁଛ। ଇଟା ଆମେ ଡାଉନଲୋଡ୍ ବି କେନ୍ତା କରସନ୍ ଆର୍ ସବୁ ପ୍ରୋସେସ୍ ବତାମି ତମକେ ମନକେ ଇ ଭିଡିଓ ଥି, ଯେନ୍ଟା କି ତମେମାନେ ଦେଖିପାରବ ଆର୍ ଇନଷ୍ଟାଗ୍ରାମରେ ତମେମାନେ ନାଁ ଲେଖିକରି ପୋଷ୍ଟ କରିପାରବ। ତ ଇଟା ହେଲେ ଡାଉନଲୋଡ୍, ଯେନ୍ଟା କି କେଚ୍ କେଚା ଦିଶୁଛେ ବୋଲି ଭାବୁଛ, ଏଟା ଅପଲୋଡିଂ ହଉଛେ, 99 ହେଇଛେ, ଯେନ୍ଟା କି ଟିକେ ଟିକେ କରି ଆଏସି, ଯେନ୍ଟା କି ତମେମାନେ ଦେଖୁଛ। ଡାଉନଲୋଡ୍ ହେଲା ପରେ ଉପରେ ପ୍ରୋସେସ୍ ବତାସି। ଇଟା ଏଜେ ଦେଖ ସେ ନାଁ ମାନେ। ତ ମୁଇଁ ନାଁ ଲେଖିଥିନି, କେନ୍ତା କେନ୍ତା ମିଟି ଯାଇଥିବା। ତ ଇଟା ସେ ନାଁ ମାନେ, ଯେନ୍ଟା କି ଡାଉନଲୋଡ୍ କରବାର୍ କାଜେ ତମକେ ଥ୍ରୀ ଡଟ୍ କେ ଯିବାକେ ପଡ଼ବା। ତ ତାର୍ ପାଖେ ଅଛେ ଦିଲ୍ର ଅପସନ୍, ଯେନ୍ଟା କି ତମେମାନେ ଦିଲ୍ ଦ୍ୱାରା ରହିଯିବା ସେଭ୍ ହେଇକରି। ତାରପରେ ଆମେ ହେନ ଥ୍ରୀ ଡଟ୍ କେ ଯିମା। ଥ୍ରୀ ଡଟ୍ କେ ଗଲା ପରେ ଡାଉନଲୋଡ୍, ଯେନ୍ଟା କି ଦେଖୁଛ, ଡାଉନଲୋଡ୍ କେ ଯିବ। ଡାଉନଲୋଡ୍ କେ ଗଲା ପରେ JPEG ଲେଖା ହେଇଛେ, ଏଠାନକେ କ୍ଲିକ୍ କରବ, ଯେନ୍ଟା କି ତମେମାନେ ଦେଖୁଛ। ଆର୍ ଥରେ ବତେଇ ଦଉଛେଁ। ତାରପରେ ଯିବ ଥ୍ରୀ ଡଟ୍ କେ। ଥ୍ରୀ ଡଟ୍ କେ ଗଲା ପରେ ତମମାନକେ ଏଛନ୍ ସେ ଫଟୋ ଡାଉନଲୋଡ୍ ହେଇଯାଇଥିବା ନ। ତାରପରେ ଡାଉନଲୋଡ୍ ହେଲା, ଡାଉନଲୋଡ୍ କଲାରେ ମୁଇଁ ଏଛନ୍ ତମକୁ ଫଟୋ ଦେଖଉଛେଁ କେନ୍ତା ଦିଶସି ଯେ, ତମେମାନେ ଦେଖିକରି କମେଣ୍ଟ କର କେନ୍ତା ଦିଶଲା ଯେ। ଫଟୋ ଦେଖବାର୍ ଲାଗି ତମକୁ ମନକେ ଗ୍ୟାଲେରୀ କେ ଆବାକେ ପଡ଼ବା, ଯେନ୍ଟା କି ତମମାନକେ ଆସିଛେ। ଆର୍ ଦେଖ, ଏନ୍ତା ଦିଶଛେ ସେରା ନାଁ ମାନେ ଫଟୋ, ଆର୍ ଏନ୍ତାଟା ମାନେ ଇନଷ୍ଟାଗ୍ରାମରେ ପୋଷ୍ଟ କରସନ୍। ତ ଇଟା ଦେଖ, ଆର୍ ଭିଡିଓ କେ ଲାଇକ୍ ଆର୍ ସବସ୍କ୍ରାଇବ୍ କରିଦେବାଟା।